ଆଜି ସକାଲୁ ସକାଲୁ ଏନ୍ତି କାମ୍ ଗୁଟେ ପଡ଼ିଗଲା ଯେ ମୋର୍ ଜୀବନରେ ଭାବି ବି ନାଇଁ ଥି, ଏନ୍ତି କାମ୍ ଗୁଟେ ପଡ଼ିଗଲା ଯେ। ତ ଏଇଟା ମୋର୍ ଭାଇକେ ଅଛେ ଦେଖ, ତୁରେକେଲା ବସ୍ ଷ୍ଟାଣ୍ଡରେ ପହଞ୍ଚି ଆସିନି ଥେ ବି। ମୋର୍ ସାଙ୍ଗ ଗୁଟେ ଆସବାର ଥିଲା ଯେ ସେ ଲୋକ୍ ବି ବଏଲା ଯେ ମୁଇଁ ନାଇଁ ଯାଇ ପାରେଁ ନା, ତମେ ଯାଅ ନା ଭାଗ ନା ବଏଲା। ମୁଇଁ ଏତ୍କି ଯେତ୍କି ଏମର୍ଜେନ୍ସି ଥିଲା ଯେ ଭାଗିନି ଏତ୍କି ତେଜରେ ଯେ ନାଇଁ କହନା। ତାରୁ ଭାଗି ଆସିନି କଣ୍ଟାବାଞ୍ଜି ହସ୍ପିଟାଲ। ଦେଖୁଥିବେ ଗାଇସ୍, ଏଟା ହସ୍ପିଟାଲ ପହଞ୍ଚି ଗନି। ଜୁହାର ଜୟ ମା ସମଲେଇ। ଦେଖୁଥିବେ ଗାଇସ୍, ପହଞ୍ଚି ଗନି। ତାରୁ ଭାଗି ଆସିନି ଏଟା ହସ୍ପିଟାଲ ଭିତରକେ। ହସ୍ପିଟାଲ ଭିତରେ ଏଟା ଦେଖୁନ୍, ଭାଗି ଆସିନି। ଏଟା ବହୁତ ଜୋରସୋରରେ ବି ସକାଳୁ ଭିଡ଼ ଥିଲା। ତାରୁ ଏତ୍କି ପେସେଣ୍ଟ ଭିଡ଼ ଥିଲା ଯେ ଭାବି ନାଇଁ ବି ପାରନି ଯେ ଏତ୍କି ସକାଳୁ ଏତ୍କି ଭିଡ଼ ଅଛେ ହସ୍ପିଟାଲ ବୋଲିକରି। ଜୋରସୋରରେ ଏଟା ଦେଖୁଥିବେ ଭିଡ଼ ଅଛେ। ତ ଏଇଟା ଆସିଗନି, ଏଇଟା ବ୍ଲଡ଼ ଟିକେ ଟେଷ୍ଟ କରିଦେଲା। ତାରୁ ଭାଗି ଆସିନି, ଏଟା ବ୍ଲଡ଼ ଟିକେ ଦେବାର ଥିଲା, ଦାନ କରିଦେନି ଆର୍ ଭାଗି ଆସିନି। ଆଜିର ଭିଡ଼ିଓ ଏତ୍କି ଥିଲା ନା, ଯାହାକେ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍ ଆର୍ ସେୟାର କରବେ। ତାରୁ ଏତ୍କି ଉଥିନି ଆର୍ ଏତ୍କି ସେ ଆଜ୍ଞା ଥେବାଲେ ତାରୁ ଅମୁଲ କୁଲ ଗୋଟେ ଦେନେ, ବିସ୍କୁଟ୍ ଗୋଟେ ଦେନେ, ଖାଇଦିଅ ଆଜ୍ଞା। ତାରୁ ଘର୍ ଯିବା ବୋଲିକରି ଏଟା ଖାଇଦେନି ଆର୍ ଭାଗି ଆସିନି ଘରକେ। ଆଜିର ଭିଡ଼ିଓ ଏତ୍କି ଥିଲା।